ଜୁହାର, ଜୟ ମା ରାମଚଣ୍ଡୀ, ଜୟ ମା ସମଲେଇ। ଫ୍ରେଣ୍ଡସ୍ ମାନେ, ଆଶା କରୁଛେଁ ବହୁତ ଭଲ୍ ଥିବ। ମୁଇଁ ତ ଭଲ୍ ନାଇନ ହେଲା, ବହୁତ ଜର୍ ହେଇଛେ ମତେ। ଯେନ୍ ଲାଷ୍ଟ ଡେଟ୍ ସମ୍ବଲପୁର ଯାଇଥିଲି ସମଲେଇ ମନ୍ଦିର, ତ ଫିରଲା ବେଲେ ଥଣ୍ଡା ପବନ ବାଜିକି ବହୁତ ଜର୍ ହେଇଯାଇଛେ। ତ ସେ କଥା ଛାଡ଼, ତ ଜିଜୁ ଆସୁଛନ୍ ସମ୍ବଲପୁରରୁ ହେଲା, ତ ଆଜି ଗୁଟେ ରୟାଲ ଏନଫିଲ୍ଡଟେ ବୁକ୍ କର୍ମା ତାକର୍ ଲାଗି। ଥମ୍ବନେଲ୍ ଦେଖିକି ବି ଜାନିଯିବନ ହେଲା। ତ ଏବେ ସୋରୁମ୍କେ ବଢ଼ମା, ସେନେ କେନ୍ତା କାଣା ସିଷ୍ଟମ୍ ଅଛେ, ପ୍ରାଇସ୍ ପତର ସବୁ କହେମି ହେଲା। ବାକି ଭିଡିଓ ଲାଷ୍ଟ ତକ୍ ଦେଖ। ଯଦି ଟିକେ ଦେଖବ ପଲାବ, ଦାଦା ଏନ୍ତା ହେଲା ସେନ୍ତା ହେଲା ମତେ ନାଇଁ କହେବ ହେଲା। ଭିଡିଓ ଲାଷ୍ଟ ତକ୍ ଦେଖ, ପୁରା ଫୁଲ୍ ଡିଟେଲ୍ସ ବୁଝାମି ହେଲା। ତ ଏବେ ଟିକେ ରେଡି ହେଇଗଲିନ, ଏବେ ଟିକେ ବ୍ରେକଫାଷ୍ଟ କର୍ମା ଆଉ ବଢ଼ମା NHରେ। ତ ରହିଲି ଫ୍ରେଣ୍ଡସ୍ ମାନେ, ଚାଲ NHରେ ମିଲମା। ତ ଭାଇ ମାନେ, ଫିର୍ ଥରେ ସ୍ୱାଗତ ଜଣାଉଛେଁ ହେଲା। ତ ଯେନ୍ ମାନେ ବି ସମ୍ବଲପୁରିଆ ବାଇକର ଚ୍ୟାନେଲ୍କେ ପଲେଇ ଆସଲନ, ସବସ୍କ୍ରାଇବ୍ ଟେ ମାରିଦବ ଚ୍ୟାନେଲ୍କେ। ତ ଏଟା ବାହାରି ପଡ଼ଲି ସୋରୁମ୍ ଆଡ଼େ ହେଲା। ତ ଆଜି ଯିମା ଆମର ସୋନପୁରରେ ହେଲା, ଆମର ସୋନପୁରରେ ଯେନ୍ ରୟାଲ ଏନଫିଲ୍ଡ ସୋରୁମ୍ଟା ଅଛେ, ତ ହେନକେ ଯିମା, ଯେନ୍ଟା କି ବଲାଙ୍ଗୀର ସୋନପୁର ରୋଡର ମଝି ମଝି ଅଛେ, ନାଇଁ କେଁ? ତ ସେନକେ ଯିମା ଆର୍ ବୁକିଂଟେ ମାରମା ଆଜି। ଜିଜୁ ଆସୁଛନ୍ ମୋର୍ ସମ୍ବଲପୁର ହେଲା, ତାକର୍ ଡ୍ରିମ୍ ଥିଲା ରୟାଲ ଏନଫିଲ୍ଡଟେ ନେମା ବୋଲି। ତ କ୍ଲାସିକ୍ 350ଟେ ପସନ୍ଦ କରିଛନ୍ ହେଲା, କଲର୍ ଫଲର୍ କିଛି ଚୁଜ୍ ନାଇଁ କରି। ତ ଯାଉଁ ସୋରୁମ୍କେ ବଢ଼ମା ହେଲା, ବାକି ଭିଡିଓ ଲାଷ୍ଟ ତକ୍ ଦେଖ ହେଲା। ଟିକେ ରଞ୍ଚେ ଦେଖବ, ଦାଦା ଇଟା ନାଇଁ କହେଲ, ସେଟା ନାଇଁ କହେଲ, ମତେ ନାଇଁ ବଲବ। ଭିଡିଓ ଲାଷ୍ଟ ତକ୍ ଦେଖ, ସବୁ କିଛି ବୁଝି ପାରବ ହେଲା। ତ ଭାଇ ମାନେ ଦେଖୁଛ, ଟ୍ରାଫିକ୍ ବହୁତ ଜାମ୍ ହଉଛନ୍ ହେଲା। ଆଜି ସଣ୍ଡେ ତ ହେଲା, ଟିକେ ମାର୍କେଟ ଜାମ୍ ଅଛି। ତ ମତେ ଜିଜୁ ଏବେ କଲ୍ କରିଥିଲେ, ଜିଜୁ ପହଞ୍ଚିଲିନ ବାବୁ, ତୁଇ କେନ ଅଛୁ ବୋଇଲେ। ତ ଏଟା ଯାଉଛେଁ ମୁଇଁ ଧୀରେ ସୁସ୍ଥ କରି, ନାଇଁ କେରା। ତ ଜିଜୁ ମତେ ୱେଟ୍ କରିଛନ୍ ସୋରୁମ୍ରେ, କଥା ଲାଗୁଛନ୍ ସେନର୍ ମ୍ୟାନେଜର ଆଜ୍ଞାକର୍ ସାଙ୍ଗେ। ତ ମୁଇଁ ଯାଉଛେଁ ସୋରୁମ୍କେ। ତ ଭାଇ ମାନେ, ଜର୍ ହେଇଛେ ହେଲା, ଭଏସ୍ ଟିକେ ଅଲଗା ଲାଗୁଥିବା, ବୁଝି ପାରୁଛେଁ, ଟିକେ ଆଡ଼ଜଷ୍ଟ କର ହେଲା। ବହୁତ ଜର୍ ହେଇଛେ ମତେ, ଫିର୍ ବି ତମର ମାନଙ୍କର ପିଆର ଲାଗି ହେଲା ସୋରୁମ୍କେ ଯାଉଛେଁ। ଆର୍ ସବୁ କିଛି ଆଜି ଡିଟେଲ୍ସ କହେମି, ନାଇଁ କେଁ ଭାଇ ମାନେ? ତ ଭାଇ ମାନେ, ମୁଇଁ ସୋରୁମ୍କେ ପଲେଇ ଆସଲିନ, ଆଉ ଇଟା ଜିଜୁ ବସିଛନ୍, ମ୍ୟାନେଜର ଆଜ୍ଞାକର୍ ସାଙ୍ଗେ କଥା ଲାଗୁଛନ୍। ତ ଇ କଲର୍ଟା ପସନ୍ଦ କରିଛନ୍ ଜିଜୁ ହେଲା। ତ ଏବେ ଯାଉଁ ଗୁଦାମ ଆଡ଼େ ଟିକେ ବୁଲି ଆସମା, କେତେ କାଣା ଷ୍ଟକ୍ ଅଛେ, ତାପରେ ବାକି କଥା ଲାଗମା। ତ ଦେଖ, ଏଟା ବୁଲେଟ୍ର ପୁରା ଷ୍ଟକ୍ ଅଛେ, ଯେତେ ଦେଖି ପାରୁଛ, ମାନେ ଯେତେ ଦରକାର ହେଲା ଏନେ ବୁଲେଟ୍ ଷ୍ଟକ୍ ଅଛେ। ସୋନପୁର ମାର୍କେଟ ହେଲା, ସବୁ କିଛି ଆଭେଲେବଲ୍ ଅଛେ ହେଲା। ଅର୍ଡର ଦେଲ, ପଇସା ଦେଲ ବୋଲେ ଉଡ଼ାବ ନ। ଦେଖି ପାରୁଛ? ତ ଯେନ୍ ମାନଙ୍କର ନେବାର ଅଛେ, ସୋନପୁର ପଲେଇ ଆସ ହେଲା। ଯେତେବେଲେ ଦରକାର ମାଲ ଦେଲ, ବୁଲେଟ୍ ଉଡ଼ାଲ। ଦେଖ ମାନେ ବୁଲେଟ୍ର ଅଲ୍ ଭେରିଏଣ୍ଟ ହେଲା, ପୁରା ଷ୍ଟକ୍ ଅଛେ ମାଲ। ପଇସା ଦେଲ ବୋଲେ ବୁଲେଟ୍ ତମର ପାସେ ହେଲା। କିଛି ଗୁଟେ ଗୁଟେ ସୋରୁମ୍ରେ କାଣା କରସନ୍ କି ଟାକବାର୍କେ ପଡ଼ସି ହେଲା। ତ ଏନେ ଟକା ଟକି ନାଇଁ, ପୁରା ସବୁ ମାନେ ମଡେଲର ଆଭେଲେବଲ୍ ଅଛେ ହେଲା, ଦେଖି ପାରୁଥିବ। ଖାଲି ପଇସା ଦବାର ଆଉ ଆନବାର ଅଛେ। ତ ଭାଇ ମାନେ, ଇ କଲର୍ଟା ମୋର୍ ଜିଜୁକେ ପସନ୍ଦ ଆସଲା ହେଲା, ତ ମତେ ବି ବହୁତ ବଢ଼ିଆ ଲାଗୁଛେ ଇ କଲର୍ଟା। ତ ଭାବଲି କି ଏଟା ନେମା ଜିଜୁ କହେଲି, ତ ଜିଜୁ ବି ରାଜି ହେଲେ। ଦେଖି ପାରୁଛ, ତ ଏଟା ଟୋଟାଲ କ୍ୟାସ୍ ପଡୁଛେ 2,75,000 ହେଲା। ତ ଏଟାକେ ଆମେ 50,000ରେ ବି ନେଇ ପାରମା ହେଲା। 50,000 ଡାଉନ୍ ପେମେଣ୍ଟ ଦେମା, ମାସକୁ ମାସ କିସ୍ତି ବହୁତ କମ୍ ଆସବା ଭାଇ ହେଲା, 3,000 ଟଙ୍କା ଆସବା। ଆଜକାଲି 3,000 ଟଙ୍କା କାଣା ବୋ, ଆଁ? ମାନେ ଭାଙ୍ଗ ପୁଡ଼ିଆ ଖାଇ ଦଉଛନ୍, ସିଗାରେଟ୍ ପିଇ ଦଉଛନ୍ 3,000 ଟଙ୍କା ମାସକୁ। ତ ଆରାମ ସେ ଆମର୍ ଲେଖେନ୍ ମିଡିଲ୍ କ୍ଲାସ୍ ଛୁଆ ମାନେ ବି ଭିଡିଓ ଦେଖୁଥିବେ ହେଲା, ମୁଇଁ ବି ତ ମିଡିଲ୍ କ୍ଲାସ୍ ଫ୍ୟାମିଲିର ଛୁଆ, ତ ଆରାମ ସେ ନେଇ ପାରମା ହେଲା, ମାତ୍ର 50,000। ଦେଖୁଛ, ଏଟା ଗୁଟେ ସିଗ୍ନାଲ ବି 50,000 ନେଇ ପାରମା। ତାପରେ ମୋର୍ ସାମନାରେ ଆଗେ ଗୁଟେ ଇନ ଅଛେ, ଦେଖି ପାରୁଛନ୍, ବ୍ଲାକ୍ କଲର୍ ଗୁଟେ ହଣ୍ଟରଟେ ଅଛେ। ଚାଲୁନ୍ ଟିକେ ପାଖକେ ଯାଇକରି ଦେଖେଇଦେମି। ଦେଖ, ଏଟା ଗୁଟେ ହଣ୍ଟରଟେ, ଏଟାକେ ବି 50,000ରେ ନେଇ ପାରମା। ମାତ୍ର କିସ୍ତି 3 କି 4,000 ଟଙ୍କା ଆସବା ହେଲା, ଯେନ୍ଟା କି ପାନ୍ ପୁଡ଼ିଆରେ ଉଡ଼େଇ ଦଉଛନ୍ ଆଜକାଲି ପିଲାମାନେ। ତ କିଛି କଥା ନାଇଁ ମାନେ ହେଲା, ଟେନସନ୍ ନାଇଁ ନେବ ହେଲା। ତ ଯେହେତୁ ମୁଇଁ ସମ୍ବଲପୁରିଆ ବାଇକର ଚ୍ୟାନେଲ୍କେ ପଲେଇ ଆସିଛନ୍, ତ ସବୁ ସୁବିଧା କରେଇଦେମି, ସବୁ ଡିଟେଲ୍ସ ବୁଝେଇଦେମି ହେଲା। ତ ଏଟା ହ୍ୱାଇଟ୍ କଲର୍ର ହଣ୍ଟର, ଆଗରୁ ଦେଖେଇଥିଲି ବ୍ଲାକ୍ କଲର୍ ଗୁଟେ ନାଇଁ କେଁ, ଆଉ ସେଟା ବ୍ଲୁ କଲର୍ର ମିଟିଅର। ଏଟା ରାଇଡିଂ ଜ୍ୟାକେଟ୍ ମାନେ ଅଛେ, ରାଇଡିଂ ଜ୍ୟାକେଟ୍ ନେବାର ବି ଭାବ ନାଇଁ ହେଲା, ଗୁଟେ କି 5,000 ଟଙ୍କା ଦରକାର ନାଇନ ନେବାର ହେଲା। କାଁ ବୋଲଛ ଭାଇ ମାନେ? ତ ଏଟା କଥାବାର୍ତ୍ତା ଚାଲିଛେ, କେନ୍ତା କାଣା କରବେ, ତାକର ଡିସ୍କସ୍ ଚାଲିଛେ ନାଇଁ କେଁ? ଆମେ କାଏଁ ଯେ ମୁଡ୍ ଖେଲାମା। ଚାଲ, ଚାଲ, ଚାଲ। ତମେ ଏକଲା ଯାଅ ଯେ ଭଲ୍ ଫିଲ୍ ଆସବା। ହଁ, ଜାନିପାରିବି। ତ ଭାଇମାନେ, ମୁଇଁ ସୋରୁମ୍ରୁ ପଲେଇ ଆସଲି ନା, ଆଉ ଟେଷ୍ଟ ଡ୍ରାଇଭ୍ ବି ସରଲା, ଜିଜୁ ପସନ୍ଦ କଲେ। ତ ଯେ ମାନେ ଯେନ୍ ରେଡ୍ ଭେରିଏଣ୍ଟର ଯେନ୍ ବୁଲେଟ୍ଟା ଥିଲା, ହେଟା ପସନ୍ଦ କରିଛନ୍। ତ ହେଟା ଉଡ଼ାମା ନାଇଁ କେଁ, ତ ବହୁତ ଖୁସି ଲାଗଲା। ତ ମୁଇଁ ବି ଆଶା କରୁଛେଁ ଆପଣଙ୍କୁ ଭିଡିଓଟା ଭଲ୍ ଲାଗିଥିବା। ତ ଯେନ୍ ମାନେ ବି ଏନ୍ତା ଆମର ଲେଖେନ୍ ମିଡିଲ୍ କ୍ଲାସ୍ ଫ୍ୟାମିଲିର ଛୁଆ ଅଛ, ବୁଲେଟ୍ କିନବା ଡ୍ରିମ୍ ଅଛେ, ତ ଆରାମ ସେ 50,000 ଦେଇକରି ହେଲା, ଆରାମ ସେ କ୍ଲାସିକ୍ 350ଟେ ମାନେ ଆନି ପାରବ ହେଲା, ମାନେ କମ୍ ସୁଧରେ, ମାସିକିଆ ସୁଧ ବି କମ୍ ପଡ଼ବା ହେଲା। ତ ଭିଡିଓଟା ଆପଣମାନଙ୍କୁ ହେଲ୍ପଫୁଲ୍ ଲାଗିଥିବା ହେଲା। ମୁଇଁ ଆପଣମାନଙ୍କର ସୁବିଧାର ଲାଗି ଭିଡିଓ ବନେଇଥିଲି ହେଲା, ମତେ ନା ହେଲା ଜର୍ ହଉଛେ, ଆଜି ମୁଇଁ ଆସବାର୍ ନାଇଁ କଥା। ତ ଆର୍ କାଣା କହେମି, ଆଜିର୍ ଛୁଟିଆ ଭ୍ଲଗ୍ଟେ ହେଲା, ଅତି ସର୍ଟ ଭିଡିଓଟେ ବନେଇଥିଲି। ତ ଯଦି ବି ଭିଡିଓ ଭଲ୍ ଲାଗଲା, ପ୍ଲିଜ୍ ଚ୍ୟାନେଲ୍କେ ପ୍ୟାର୍ ଦେବ, ସବସ୍କ୍ରାଇବ୍ ଦେବ। ଫିର୍ ଆସମି ନେକ୍ସଟ ଭ୍ଲଗ୍ରେ ହେଲା, ଆର୍ ଗୁଟେ ସୁନ୍ଦର ଟପିକ୍କେ ନେଇକରି ହେଲା। ତ ରହିଲି ଫ୍ରେଣ୍ଡସ୍ ମାନେ, ଜୟ ମା ରାମଚଣ୍ଡୀ, ଜୟ ମା ସମଲେଇ ହେଲା। ତ ଯେହେତୁ ଭିଡିଓକେ ପଲେଇ ଆସିଛ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ।